ଶିବରାତ୍ରି ଉପଲକ୍ଷେ ଏଇଟା ଆମର ଯେନ୍ MLA ଆସୁଛନ୍, ତାକର ସ୍ୱାଗତ ଲାଗି ଆମର ପଡ଼ାବାସୀ ସମସ୍ତେ ଏକଜୁଟ ହେଇ ସାରିଲେନ। ଆପଣ ଦେଖିପାରୁଥିବେ, ଆମର ଇନେ ଶିବରାତ୍ରି ପ୍ରୋଗ୍ରାମଟା ଏନ୍ତା ହିସାବେ ଉତ୍ସବରେ ମନା ହଉଛେ। ବହୁତ ବଢ଼ିଆ। ଏକେସରେ ସମସ୍ତେ ମାନିସୁଁ, ମାନିକରି ଶିବରାତ୍ରି ମାନେ ପାଳନ କରୁଛୁଁ। ଆଉ ଆମର MLA ଯେନ୍ଟା କି ରୀତା ସାହୁ ଆଇବେ, ଟିକେ ଆମେ ଟିକେ ତାହାକୁ ୱେଲକମ୍ କରବାର୍ ଲାଗି ସମସ୍ତେ ଏକଜୁଟ ହେଇଛୁଁ। ଟିକେ ଆପଣଙ୍କୁ ଲାଷ୍ଟ ତକ୍ ଭିଡ଼ିଓଟା ଦେଖାମି, ଭିଡ଼ିଓ ଦେଖିବେ, ଶେଷ ତକ୍ ଦେଖିବେ। ଆମର ଇନ କେନ୍ତା କେନ୍ତା ହିସାବେ ମାନେ ପ୍ରୋଗ୍ରାମଟା ଆରମ୍ଭ କରାହେସି ଦେଖୁନ୍। ବହୁତ ଆଡ଼ୁ ବି ଲୋକମାନେ ଆସୁଛନ୍, ଭିଜୁଆଲ ଦେଖିପାରୁଥିବେ। ବହୁତ ସ୍ୱାଗତର ଲାଗି ଏଇଟା। ସମସ୍ତେ ରେଡ଼ି ହେଇଗଲେନ। ଆଉ ଆଜିକାର ପ୍ରୋଗ୍ରାମ ହଉଛେ କୀର୍ତ୍ତନ ଦୁଇ ପାର୍ଟି ବି ଅନା ହେଇଛେ, ଯେନ୍ଟାକି ଆମର ଇନ ହେବା, ରେଡ଼ି ହେବା। ରୀତା ସାହୁ! ରୀତା ସାହୁ! ପଡ଼ାବାସୀ ସମସ୍ତେ। ରୀତା ସାହୁ ଜିନ୍ଦାବାଦ! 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 ରୀତା ସାହୁ ଜିନ୍ଦାବାଦ! ଜିନ୍ଦାବାଦ! ବହୁତ ଭିଡ଼। ରୀତା ସାହୁ! ରୀତା ସାହୁ! ରୀତା ସାହୁ! ରୀତା ସାହୁ! ଶଙ୍ଖ ଚିହ୍ନ! ଶଙ୍ଖ ଚିହ୍ନ! ଶଙ୍ଖ ଚିହ୍ନ! ଶଙ୍ଖ ଚିହ୍ନ! ମନ୍ଦିର ଡାଇରେକ୍ଟ ଦେଖିପାରୁଥିବେ। ବି ବନା ହେଇଛି ତା ଆଗାଟା ହେଇଛି। ପୁରା ଛୋଟ ଛୋଟ ଥିଲା। ବହୁତ।